ହ୍ୟାଲୋ ସାଙ୍ଗମାନେ, ଜୁହାର। ଆଉ ଆଜି ହଉଛେ ଗୁରୁବାର, ତ ମୁଇଁ ସକାଲୁ ସକାଲୁ ଟିଉସନ୍ ଯିବାର୍ ଲାଗି ତାହେଲେ ମୁଇଁ ପଲେଇ ଆଇଲି ଆମର୍ କାବ୍ୟା ମାନଙ୍କର୍ ବେଡରୁମ୍କେ। ବେଡରୁମ୍ରେ ଦେଖଲି ଆମର୍ କାବ୍ୟା ଶୁଇଛେ। ତ ତାକେ ମୁଇଁ ପଚରାଲି କାଁ ହେଲା, ତ ଦେଖୁନ୍ ପେଟ୍ ଦର୍ଦ, ଦାଁତ ଦର୍ଦ, ସବୁ ଦର୍ଦ ତାକେ ଆସୁଛେ। ତ ଇଆଡ଼େ ଯେନ୍ଟା କି ଆମର୍ ଲିପି ଆଉ ଦୀପା ତାକେ ଡିସ୍କସ୍ କରୁଛନ୍ ତାର୍ କଥାକେ ନେଇକରି। ତ ମୁଇଁ ଆଉ କିଛି କଥା ନାଇଁ କହେନ, ତାକେ ବି ମୁଇଁ ଟିକେ ମଜାକ୍ ଟିକେ ଉଡ଼ାଲି। ଆଉ ତାକେ ସତ୍ କଥା କହେବାର୍ ଗଲେ କିର୍ମି ହେଇଯାଇଛେ ତାକେ ଦେଖୁନ୍। ତ ତାର୍ ଏନ୍ତା ପ୍ରୋବ୍ଲେମ୍ ଅଛେ, ଆଉ କାଣା କହେବ, ଏନ୍ତା ଥିଲା ଇଟା। ଆଉ ଇଆଡ଼େ ଦେଖମା ଯେନ୍ଟା କି ଆମର୍ ନିଧି ବ୍ରେକଫାଷ୍ଟ କରୁଛେ, ଆଉ ବାପା ବି ତାଙ୍କର୍ ଦେହ ଟିକେ ଠିକ୍ ନାଇଁ, ତ ବାପା ବି ବସିଥିଲେ। ଆଉ ଆଜି ଯେନ୍ଟା କି ପୁନି ଗୁରୁବାରଟା, ତ ସବୁ ସ୍କୁଲ ଛୁଟି। ଆଉ ଯେନ୍ ଥଣ୍ଡା ଲାଗୁଛେ, କୁହୁଡ଼ି ପାଗଲ ହେଇଯିବେ ରେ ବା, ବହୁତ ଥଣ୍ଡା। ତ ସେଥିର୍ ଲାଗି ଆଉ ସମସ୍ତେ ଘରୁ ବାହାରିବାର୍ ନି, ପୁରା 10ଟା, 10:30 ହେଇଯାଉଛେ ବାହାରକେ ବାହାରିଲା ବେଲକେ। ଇଆଡ଼େ ଆମର୍ ବ୍ରାଉନି ଆଉ ସେମ୍ ବି ଦି ଜଣ ବସିକରି ଦେଖୁଛନ୍। ଆଉ ବାପା ଖାଇଲା ପରେ ଏମାନଙ୍କୁ ଦଉଛନ୍ ଇଟା, ଏମାନେ ବି ଖାନା ପିନା ଟିକେ କରବେ। ଆଉ ଯେନ୍ଟା କି ଆମର୍ କାବ୍ୟା ତ ବିଲକୁଲ ନି ଗଲା, ଆଉ ଆୟୁଷ ଯାଇଛେ ଟିଉସନ୍। ତ ସମସ୍ତେ ତ ଆଉ କାଣା କହେମା, ମୁଇଁ ବି ତଲକେ ଯିମି ଏବେ। ଯାଉଛୁଁ ଇଟା ବ୍ରଶ୍ କରି। ଆମର୍ ମ୍ୟାଡମ୍ ବି ଯାଉଛନ୍। ଏବେ ଟାଇମ୍ ଯେନ୍ଟା କି 8ଟା ହେଇ ସାରିଲାନ ହେଲା, ଆମେ ଏବେ ଉତରୁଛୁ ଉପରୁ ତଲକେ ବ୍ରଶ୍ କରବାର୍ ଲାଗି। ଆମର୍ ଘରେ ଯେ ପୁରା ଅଧା ସମସ୍ତେ ଗାଧଲେନ, ତାର୍ ସାଙ୍ଗେ ଅଧା ବ୍ରେକଫାଷ୍ଟ ବି କରି ସାରିଲେନ, ଆଉ ଅଧା ଏବେ ଆମେ ବ୍ରଶ୍ କରୁଛୁ। ଚାଲୁ। ଏତେ ସାଉଣ୍ଡ ହଉଛେ ଯେ କାଣା କହେମି, ଆଉ ସେଟା କାଁଥିଲେ ସାଉଣ୍ଡ ହଉଛେ କାଣା ଯେ ସେଟା ବି ଟିକେ ଦେଖେଇଦେମି ଆପଣମାନଙ୍କୁ। ଆଉ ଏଟା ପୂଜା ଚାଲିଛେ ଆମର୍ ଗାଁରେ, ତ ଚାଲୁନ୍ ଦେଖମା ଏଟା ବି। ଆଉ ଇଆଡ଼େ ଦେଖମା ଯେନ୍ଟା କି ଆମର୍ ଗାଁରେ ଲକ୍ଷ୍ମୀ ପୂଜା ଚାଲିଛେ, ଆମର୍ ଘର୍ ସାମ୍ନାରେ ପୂଜା କରୁଛନ୍। ତାପରେ ଇଆଡ଼େ ଦେଖୁନ୍ ଆମର୍ ଆୟୁଷ ଆଉ ଲିପିକେ ଚକୋଲେଟ୍ ଦଉଛେ। ତାର୍ ସାଙ୍ଗେ ଆମର୍ ନିଧି ବି ଯାଇକରି ମେଡିକାଲରୁ ଫିରଲାନ, ତାର୍ ପେଟ୍ ବହୁତ ଦର୍ଦ ହଉଥିଲା। ତ ଏଇଟା ଦେଖୁନ୍ ବ୍ରେକଫାଷ୍ଟରେ ପକୋଡ଼ି ବନେଇଛନ୍, ଚା ସାଙ୍ଗେ ଖାଉଛେ। ଆଉ ମୁଇଁ ବି ବ୍ରଶ୍ କରି କରି ପଲେଇ ଆଇଥିଲିନ, ତାର୍ ସାଙ୍ଗେ ମୁଇଁ ବି ଏଇଟା ଦେଇଛନ୍ ଦେଖୁନ୍ ଚଟନି ଆଉ ପକୋଡ଼ି, ତାର୍ ସାଙ୍ଗେ ଚା ଟିକେ। ଆଉ ମୁଇଁ ବି ଏବେ ଖାଇ ପକାମିନ, ତାପରେ ଆମେ ବାହାରି ପଡ଼ମୁ ଗାଧବାର୍ ଲାଗି, ନାଇଁ ଗାଧବାର୍ ତେଲ୍। ଇଆଡ଼େ ଦେଖୁନ୍। ଇଆଡ଼େ ଦି ଜଣ ଭାଇ ବହେନ ଗାଧିଆ ହେ ଇଆଡ଼େ। ମୋର୍ ମାକେ ଦେଖ ସିଆଡ଼େ ଯାଉଛେ। ଇଆଡ଼େ ଦେଖ ମୋର୍ ଇଟା ଛୁଆ ଛୁରିକେ। ଦେଖ ଛୁଆ ଛୁରି। ଆଉ ଇଆଡ଼େ ଦେଖମା ଯେନ୍ଟା କି ଆମର୍ ନିଧି ଦେଖୁନ୍ ବଟରଫ୍ଲାଏଟେ ଧରିଛେ, ତ କେତେ ଖୁସ୍ ହେଇଯାଉଛେ। ତ ମସ୍ତ ପୁରା ଧରିଛେ, ତାର୍ ହାତେ ବସିଛେ, ସେ ପୁରା ଖୁସି ହେଇଯାଉଛେ କେତନି କେତେ। ଆଉ ଫଟୋ ଉଠାବାର ଜାଗା ଥି ଭିଡ଼ିଓ କରି ପକାଲି। ଇଆଡ଼େ ଦେଖମା ଯେନ୍ଟା କି ମୁଇଁ ମୋର୍ ଲଞ୍ଚ ଟାଇମ୍ ହେଇଯାଇଥିଲାନ, ତ ହେଥିର୍ ଲାଗି ମୁଇଁ ସବୁ ଆନି ପକାଲି ଗୁଟେ ଥାଲିରେ, ମୋର୍ ବଫେ ସିଷ୍ଟମ୍ ହେଇଗଲା। ତ ଚାଲୁନ୍ ମୁଇଁ ଖାଇ ପକଉଛେନ। ତ ବାଏ ବାଏ, ଜୁହାର, ଜୟ ମା ସମଲେଇ।